ସେ। ଜୟ ମା ସମଲେଇ, ମୁଇଁ ଦେଶୀ ରୋଷ୍ଟର ସ୍ୱାଗତ କରୁଛେଁ ମୋର୍ ଦେଶୀ ରୋଷ୍ଟିଂକେ। ଆଉ ଇ ଭିଡିଓକେ ଯେନ୍ ମାନେ ଦେଖୁଛ, ଇୟରଫୋନ୍ ଲଗେଇ କରି ଦେଖବ, 18 ବରଷ ନୁ ତଲଟା ନି ଦେଖବ। ଇ ଭିଡିଓଟା ପର୍ସନାଲି କାହାକେ କୁହା ନି ଯାଇ, ଇ ଭିଡିଓଟା ଏଣ୍ଟରଟେନମେଣ୍ଟ ଲାଗି ବୋଲି ଏ, ଆଉ କିହେ ଦିଲକେ ନେବନି। ଥମ୍ବନେଲ୍‌କେ ତମେ ଦେଖିକରି ଜାନି ପକେଇଥିବ କି ଆଜିର ଟପିକ୍ ମତୁଆଲକୁ ନେଇକରି ଏ। ମଦକେ କୁକରା, ଗଞ୍ଜେଇକେ ଉଖରା। ସୁରୁ ସୁରୁ ଲାଲ ପାତଲ ଘଣ୍ଟା ସବୁ ତୁରେ ସାଗେ ମିଶି। ଗୁନଗୁନେଇ କରି କଲା ଭମର ଫୁଲେ ଫୁଲେ ଯାଇ ବସେ। ମତୁଆଲ ନମ୍ବର 1, ଯେ ଭଲ୍ ପାଇକରି ମଦ ପିଇସି। है ये उलझन कैसे जी लूं बिना तेरे, है ये तड़प। ତାର୍ ଅବସ୍ଥା ଏନ୍ତା ହେସି। ମତୁଆଲ ନମ୍ବର 2, ଯେ ଧୋକା ଖାଇକରି ମଦ ପିଇସି, ସେ ମାଗିହା ଇଟା। हो बेख्याल हो गए हैं, होश में न लाइए, आइए करीब आके आंखों से पिलाइए। ଲଭ୍ କରସ, ଧୋକା ବିଲ୍ ପାଏସ, ମଦ ପିଇକରି କାଏଁ ଗାଁଡ଼ ମରେଇ ହେସ? ମତୁଆଲ ନମ୍ବର 3, ଧୋକା ଦେଇକରି ଯେ ମଦ ପିଇସି, ମାଦରଚୋଦ୍ ଇଟା। ଭଲ୍ ପାଏବୁ, ଧୋକା ଦେବୁ, କାଏଁ ବାଁଡ଼କେ ମଦ ପିଇବୁ? ମତୁଆଲ ନମ୍ବର 4, ଟ୍ୟାଲେଣ୍ଟେଡ୍ ମତୁଆଲ। ଦେଖ, ଦେଖ, ଦେଖ। ଫସି ଗଲି ଭାବ ଜଲେ, ରକ୍ଷା କର ମାଗିହା ସଲେ। ବବାକେ ଦେଖ, ବବାକେ ଦେଖ, ସେ ମୁନୁଷ୍ ପୁରା ପାଏନ୍ ପିଇଲା ବାଗିର୍ ମଦକେ ପିଇ ଦଉଛେ। ଶିଖ, ଟିକେ ଶିଖ। ଯଦି ମୋର୍ ଭିଡିଓ ଭଲ୍ ଲାଗଲା, ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ଆଉ ପାରୁଛ ବଲେ ବେଲ୍ ଆଇକନ୍ ଘଣ୍ଟିକେ ଛିଣେଇ କରି ନେଇଯିବ।